ଆଜି ଏନ୍ତା କାଣା ହେଲା ଯେ ମୋର୍ ବହେନ୍ ଦୁଇଟା ମୋର୍ ନାନୀ ଘରକେ ନେଇ ଦେବେ ପଡଲା। ଆଉ ମୋର୍ ନାନୀ ଘରୁ ରିଟର୍ନ ଘରକେ ଆଇଲା ବେଲେ ଯେନ୍ ଗୁଟେ ବର୍ଷା ହେଲା ଯେ ମୁଇଁ ଘରକେ ରିଟର୍ନ ଆସି ବି ନି ପାରଲି। ଫାର୍ଷ୍ଟ ତ ସକାଲ ସକାଲ ବଜାରକେ ଆଇନି ଆଉ ତୁନ୍ ଶାଗ କିଣା କୁଣି କଲି ଆର୍ ପଲେଇ ଆଇନି ସେଲୁନ୍‌କେ ବାଲ୍ କାଟି ହେବାକେ। ଫିର୍ ବାଲ୍ ବୁଲା କାଟି ସାରି କରି ପଲେଇ ଆଇନି ଘରକେ ବେଲେ ମୋର୍ ବହେନ୍ ବଜାରୁ ଖାଇବାଟା କାଣା ଆନିଛୁ ବୋଲି ଦେଖସି ଆଉ ବଜାରୁ ମିକ୍ସଚର ଆଉ ଟୋଷ୍ଟ କିଣି ଆନିଥିସି ବେଲେ ହସି ହସି ଟୋଷ୍ଟକେ ଖାଇ ପକାସି ଆଉ ତାହାକେ ଦେଇକରି ମୁଇଁ ବି ଗୁଟେ ଖାଇ ପକାସି। ତାରପରେ ଆମେ 10 ବଜେ ଥିସି ନା ଆଉ ତିନ୍ ଲୋକ୍ ରେଡି ରୁଡା ହେସୁଁ ଆର୍ ବାହାରିସୁଁ ମୋର୍ ନାନୀ ଘରକେ ଯିବାକେ। କାଏଁ ଯେ ବୋଇଲେ ମୋର୍ ନାନୀ କଲ୍ କଲା ଆଉ ଆମର୍ ଗାଁରେ କଲସ୍ ଯାତ୍ରା ହେବା ଆଜି, ମୋର୍ ବହେନ୍ ଦୁଇଟାକେ ଆମର୍ ଗାଁକେ ଆନିଦେ ବୋଲି କହେସି ବେଲେ ମତେ ନେଇ ଦେବାକେ ପଡସି। ତାରପରେ ଆମେ ଡାଇରେକ୍ଟ ପଲେଇ ଆସୁଁ ବାଲିପଡା ଛକ୍କେ ଆଉ ବାଲିପଡା ଛକ୍କେ ଆସିକରି କୁରକୁରି ଚକୋଲେଟ୍ କିଣସି ମୋର୍ ଭାଞ୍ଜି ଲାଗି ଆଉ ପଲେଇ ଆସୁଁ ତୁଲାପଡା ମୋର୍ ନାନୀ ଘରକେ। ଆଉ ଫିର୍ ମୋର୍ ନାନୀ ଘରକେ ଆସୁଁ ବେଲେ ମୋର୍ ନାନୀ ସବକେ ଚା ନାସ୍ତା ବନାସି ଆଉ ଚା ନାସ୍ତା ଦେସି। ଚା ନାସ୍ତା କରସୁଁ ଆଉ ସେନେ କଥାବାର୍ତ୍ତା ବି ବସସୁଁ ଆର୍ ହେସୁଁ। ବାକି ସବକର୍ ଖୁସି ଗୁଟେ ଆଡେ ବେଲେ ମୋର୍ ଭାଞ୍ଜି ମତେ ଦେଖିକରି ଖୁସି ହେବାଟା ଗୁଟେ ଆଡେ। ଫିର୍ ହସି ମଜାକ ଆଉ କଥାବାର୍ତ୍ତାନେ 12 ବାଜେ ଯାଏସି ବେଲେ ସବୁ ଲୋକ୍ ବସସୁଁ ଆର୍ ବେଲାର୍ ଖାନା ଖାଏସୁଁ। ଫିର୍ ତାର୍ ବାଦ୍ 4 ବାଜେ ଯାଏସି ବେଲେ ମୋର୍ ନାନୀ ଆର୍ ମୋର୍ ବହେନ୍ ଦୁଇଟା ରେଡି ରୁଡା ହେସନ୍ ଆଉ କଲସ୍ ଯାତ୍ରା ନିକେ ଯିବାକେ ବାହାରିସନ୍। ଆଉ ମୁଇଁ ରେଡି ରୁଡା ହେଇକରି ବାହାରିସି ଘରକେ ରିଟର୍ନ ଆବାକେ। ଆଉ ସବକେ ଘରକେ ଯାଉଛେଁ ବୋଲି କହି କରି ଅଧା ଦୂର ଆଇଥିସି ଆଉ ଅଧା ଦୂର ଆସିଥିସି ନା ଆଉ ବର୍ଷା ଯେନ୍ ଦୂର ହେସି ଯେ କଲସ୍ ପାଏନ୍ ଆନି ଗଲା ଲୋକମାନଙ୍କୁ ବି ଲୁକବାକେ ପଡସି। ତାର୍ ବାଦ୍ ବର୍ଷା ଖୁବ୍ ହେସି ଆର୍ ରୁକବାର୍ ନାଁ ନାଇଁ ନିଏ ବେଲେ ମତେ ଅଧା ବାଟୁ ମୋର୍ ନାନୀ ଘରକେ ରିଟର୍ନ ଆବାକେ ପଡସି।